ଆଜି ଆମେ ବାହାରଲୁ ଶିବ ମନ୍ଦିର। ଆଜି ଶ୍ରାବଣ ମାସର ପହିଲା ସୋମବାର ଆଏ। ତ ସମସ୍ତ ଶିବ ଭକ୍ତମାନଙ୍କୁ ମୋର ହାର୍ଦ୍ଦିକ ଶୁଭେଚ୍ଛା, ଶୁଭକାମନା। ଭଗବାନ ଭୋଲାନାଥ ସମସ୍ତଙ୍କୁ ଭଲସେ ରଖିଥାଉନ୍। ଏଇଟା ଆମେ ଆଜି ବାହାରଲୁ ତରଭା ବ୍ଲକରେ ଚାରଭଟା ରାସ୍ତାରେ ଗଲା ବେଲେ ବାରିକପାଲିରେ ଗୁଟେ ଶିବ ମନ୍ଦିର ଅଛେ, ଯେନ୍ଟା କି ଜଙ୍ଗଲ ଭିତରେ ଅଛେ। ବହୁତ ବଢ଼ିଆ ମନ୍ଦିରଟେ, ପୁରୁଣା ମନ୍ଦିରଟେ। ଆମେ ସେନକେ ମୋର୍ ସାଙ୍ଗ ଆଉ ମୁଇଁ ଯାଇଥିଲୁ। ବର୍ଷା ପାଗ ହେଇଛେ, କେନ୍ତା କରି ବର୍ଷା ନାଇଁ ହେବା ଯେ ଯାଇ ହେଲା, ନହେଲେ ତ ଯାଇ ନାଇଁ ହେଇଥିତା ବୋଧେ। ପୁରା ବାଦଲ କରି ଆନିଛେ ଚାରିଆଡ଼େ, ଆଉ ପବନ ବହୁତ ଜୋରରେ ମାରୁଥିଲା ସେଦିନ। ଏଇଟା ଆମର ଗଲା ବେଲେ କେତେ ବଢ଼ିଆ ହେଇଛେ ଦେଖୁନ୍ ପାହାଡ଼ ପର୍ବତର ରାସ୍ତାଟା। ତରଭାରୁ ଚାରଭଟା ଯିବା ବେଲେ ପୁରା ବଢ଼ିଆ ସିନେରୀ ମାନେ ଅଛେ, ଖୁସ୍ ହେଇଯାଏସି ମନଟା। ଏଇଟା ଦେଖୁନ୍, ମନ୍ଦିରଟା ପଲେଇ ଆସଲା। ମନ୍ଦିର ଭିତରକେ, ଗେଟ୍ ଭିତରକେ ଏଣ୍ଟ୍ରି କଲୁ। ଯେଟା ଜଙ୍ଗଲରେ ଯିବୁ, ଟିକେ ଦୂର ଭିତରେ ଏକା ମନ୍ଦିରଟା ଅଛେ। ତମେ ବି ଥରେ ଯିବ, ବୁଲିକି ଆସବ, ଦେଖବ ନିଶ୍ଚୟ ଭଲ ଲାଗବା। ଇ ବ୍ୟସ୍ତ ଭରା ଜୀବନରେ ଟିକେ ଶାନ୍ତିପୂର୍ଣ୍ଣ ଜାଗାକେ ଯାଇକରି ରିଲାକ୍ସ କରବ ବୋଲେ ବହୁତ ଭଲ ଲାଗ୍ସି। ଆଉ ସେଟା ମନ୍ଦିର ନୁ ଅପେକ୍ଷା ଅଲଗା କେହନି ଜାଗାରେ ମିଲି ହିଁ ନାଇଁ ପାରେ। ତ ଏଟା ଦେଖୁନ୍, ମନ୍ଦିରଟା ଆସିଗଲା। ଆମେ ପାଖାପାଖି ଟିକେ ଲେଟ୍ରେ ଗଲୁ, 9 ବଜେ ଆଡ଼େ ଯାଇଥିଲୁ। ତ ଭିଡ଼ ଟିକେ ନି ଥେଇ, କମି ଯାଇଥିଲେ ନ, ଲେକିନ୍ ଫିର୍ ଭି ମନ୍ଦିର ସାମ୍ନାରୁ ହିଁ ଲାଇନ୍ ଲଗେଇଥିଲେ। ଲେକିନ୍ ବହୁତ ଜଲ୍ଦି ଦର୍ଶନ କରବାକେ ମିଲିଗଲା। ଏଟା କୁଞ୍ଜ ଘରଟେ ଅଛେ, ଯେନେ କି ଶିବରାତ୍ରି ଟାଇମରେ ନାମ ହେସି, ପ୍ରହରୀ ହେସି। ଦେଖୁନ୍, ଏଟା ମନ୍ଦିରଟା। ଆଉ ଏନେ ଗୁଟେ ଏଟା ଦେବୀ ମନ୍ଦିରଟେ ଅଛେ ପାଖେ, ନୂଆ ମନ୍ଦିରଟେ ଏଟା ବନା ଚାଲିଛେ। ଏଟା ହଉଛେ ସେ ମନ୍ଦିରଟା। ଏନେ ଭିତରକେ ଆମେ ଗଲୁ, ଦର୍ଶନ କଲୁ ବାବା ଭୋଲେନାଥର। ଆଉ ଦେଖୁନ୍, ଏଟା ମନ୍ଦିରଟା ପୁରୁଣା ମନ୍ଦିରଟେ, ବାକି ଭଲ୍ ହେଇଛେ। ଦେଖୁନ୍। ଆଉ ଦର୍ଶନ ସରିଗଲା ପରେ ଆମେ ଆସଲା ବେଲେ ଗୁଟେ ମନ୍ଦିରଟେ ପଡ଼ଲା, ଯେନ୍ଟା କି ସିଂହାରୀ ବୋଲି ଗାଁ ଅଛେ, ସେ ବାଟୁ ଆସଲୁ ଆମେ ଆଇଲା ବେଲେ। ତ ମନ୍ଦିରଟାକେ ସେନେ ବି ବୁଲି ଦେଲୁ। ସେନେ ତ କେହି ଲୋକ ଜନ ନି ଥେଇ। ଏଟା ହଉଛେ ସେ ମନ୍ଦିରଟା, ବୁଲିକି ଆସଲୁ। ଆଇଲା ବେଲେ ବର୍ଷା ଟିକେ ଟିକେ ହେଇଗଲା, ତ ଭିଡ଼ିଓ ସୁଟ୍ ହେଇଗଲା। ଦେଖୁନ୍, ବର୍ଷାଟା ହେଇଗଲା। ତ ଏତ୍କି ହିଁ ଥିଲା ଆଜି ଆମର ଟୁର୍। Thank you. Video ଭଲ ଲାଗିଲେ ଲାଇକ୍, ସେୟାର, ସବସ୍କ୍ରାଇବ୍ ଟିକେ କରିଦେବେ ପ୍ଲିଜ୍।